ଆଜି ଆମେ ଗୁଟେ ଆସିଛୁ ମନ୍ଦିରକେ, ଯେନ୍ କି ମନ୍ଦିର କୁମ୍ଭ ଏରିଆରେ ଆମର ପାନି ଲିକେଜର ସମସ୍ୟା ଥିଲା। ତ ଆସନ୍ ଚେକ୍ କର୍ମା। ଇ ପୋର୍ସନଟା ଯେନ୍ଟା ଦେଖି ପାରୁଥିବେ, ଏଟା ତ ମଝିର କୁମ୍ଭଟା ଯେନ୍ଟା ତିଆରି କରାହେଇଛେ, ଇନୁ ତାଙ୍କର ପାନି ଗଲବାର ସମସ୍ୟାଟା ରହୁଥିଲା। ତ ଇଟା କାଣା ଆପଣଙ୍କର ଯେତେବେଲେ ବି ଇଟାକେ ପ୍ଲାଷ୍ଟର କରି ଦିଆ ହେଇଥିଲା, ପ୍ରପର କଂକ୍ରିଟିଂ ନାଇଁ କରାହେଇଥି, ତ ପ୍ଲାଷ୍ଟରରେ ଓଭର ଦି ଇୟର୍ସ ବହୁତ ଗୁଡ଼ା କ୍ରାକ୍ ଡେଭଲପ୍ ହେଇଯାଇଥିଲା। ତ ସେ କ୍ରାକ୍ରୁ ପାନି ପଡ଼ିକରି ଧୀରେ ଧୀରେ ତଲେନେ ପାନି ଗଲବାର ସମସ୍ୟାଟା ଆସୁଥିଲା। ତ ତାକେ ଆମେ ଏବେ ପ୍ରପର ପ୍ଲାଷ୍ଟରକେ ଖୋଲା ହେଇଛେ ତାର ପ୍ରପର ସମାଧାନ କରବା ଲାଗି। ବର୍ତ୍ତମାନ ଆମେ ଏଥିରେ ଫାର୍ଷ୍ଟ କେମିକାଲ କୋଟିଂ କର୍ମା। କେମିକାଲ କୋଟିଂ କରି କରି ରିପେୟାରିଂ କେମିକାଲ ଆମେ ଗୁଟେ ମିଶାମା ପ୍ଲାଷ୍ଟରରେ, ଆଉ ତାପରେ ନୂଆ କରି ତାକେ ପ୍ଲାଷ୍ଟର କରି କରି ତାର ସମାଧାନ କର୍ମା। ତ ତାପରେ ଆମର ପାନି ଗଲବାର ସମସ୍ୟା ଆଉ ପ୍ରପର ସମାଧାନ ହେଇପାରବା। ନେକ୍ସଟ ଭିଡ଼ିଓରେ ଆପଣମାନେ ଦେଖବାକେ ପାଇବେ କି ତାର କୋଟିଂ ଆମେ କେନ୍ତା କରି କର୍ମା ଆଉ ତାର ଉପରେ ପ୍ଲାଷ୍ଟରରେ କେନ୍ କେମିକାଲ ମିଶେଇ କରି ଆମେ ଫାଇନାଲ ରିଜଲ୍ଟ ପାଏମା।